ଜାନିଛୁ? କେନ୍ଟା? ଆହା ମୋର ଶ୍ୟାମ ନାଗର, ଇ କଥାଟେ ପଚାରେ ଦେବ ଉତ୍ତର, ଦେବ ଉତ୍ତର ଗୋ। ମତେ ଲାଗୁଛେ ବଡ଼ା ସନ୍ଦେହ ନାଗର ଗୋ। ମୁଇଁ ଜାନି ଯା ପିଲା, ମାଝି ତ ହେତି ଲାଗି ନାଇଁ ଯିବୁ, ପରତେ ବୋଲଛେ। ଆର୍ ପିଟିବୁ ଛିଡ଼ିବା ପର୍ଯ୍ୟନ୍ତ। ହଁ, ଯେତେବେଲେ ଦେଖିଲେ ତୁଇ ସତ୍ କାମ ବି ଭଲ୍ କାମ କରିଥିବୁ। ହଏ, ଜାନିଥ ଗୋ, ଶୁନିଥ ଗୋ, ଆମର ମାଝିକେ ପିଟବ। ତତରା ଜୁଖା ରାନ୍ଧିକି ଦେବେ, ହାଲୋ, ହାଲୋ ଖାଇବ। ବାବୁରେ, ଆମେ ଗୁଟେ ବିପଦରେ ପଡ଼ିଛୁ। ହଁ। ସେ ବିପଦର ସମୟରେ ଆମକେ ଆସିକି ରକ୍ଷା କରବା। ଯା ଗୋ! ବିପଦରେ ପଡ଼ିଲା ପରେ, ହେ, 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 ପାଲୁ କନା ଦାନ୍ତ ଖାବା ଗୋ, ଇନୁ ନା ବସି ମାମୁ। ହେଁ? ଦାନ୍ତ ଦେଖଉଛୁ ତୁଇ, ବିପଦରେ ପଡ଼ିଛୁ। ମା ସଖା, ଖସୁଆ ପାଡ଼େ। ତୁମେ ଏକା ଦାନ୍ତ ଦେଖଉଛ। ନାଇଁ, ନାଇଁ, ଦାନ୍ତ ଦେଖାମୁ ଯେ ଆମେ କାଁ? ମୁହଁ କାନ ଫେସ୍ କେନ୍ଦେଇକିରି ରହେସନ୍। ଯେ ମାମୁ ଗୋ, ଆହା ମୋର ଶ୍ୟାମ ନାଗର। କଥାଟେ ପଚାରେ ଦେବ ଉତ୍ତର, ଦେବ ଉତ୍ତର ଗୋ। ମତେ ଲାଗୁଛି ବଡ଼ା ସନ୍ଦେହ ନାଗର ଗୋ। ମାମୁ ଗୋ, ଇ କୃଷ୍ଣଚନ୍ଦ୍ର ଭଗବାନ ଯୁଗେ ଯୁଗେ ଅବତାର, କେନ୍ ଯୁଗେ କାଣା ଅବତାର ହେଇଛନ୍ ଜାନି ପାରଛୁ? ଦ୍ୱାପର ଯୁଗେ କୃଷ୍ଣ, ତ୍ରେତୟା ଯୁଗେ ରାମ, ଆର୍ କେନ୍ ଯୁଗେ କେନ୍ ଅବତାର ହେଇଛନ୍। ହେତି ଲାଗି ମାମୁ, ହେଲେ ଯେହେତୁ କୃଷ୍ଣଚନ୍ଦ୍ର ଭଗବାନ ଅବତାର ନେଇଛନ୍, ହେଲେ କେନ୍ ଯୁଗର କଥାଟେ ପଚରାମି ଜାନିଛ? ଏ ମା, କେନ୍ ଯୁଗରଟା? ଆଗ ତ୍ରେତୟା ଯୁଗରେ ଜାଣ। ରାମ ଅବତାର ହେଲା ଜନମ, ହେଲା ଜନମ ଗୋ। ତ୍ରେତୟା ଯୁଗରେ ଜାଣ। ରାମ ଅବତାର ହେଲା ଜନମ, ହେଲା ଜନମ ଗୋ। ବିବାହ କାହାକେ ହେଲ ମୋର ଧନ ମନ ଗୋ। ମାମୁଁ, ଶୁନୁଛୁ ମରନ ହରିଆ? ଆମର ଗାଁ ମା, ମୋର ଭାଇ ବନ୍ଧୁ, ମୋର କକା ବବା, ମୋର ଆଜ୍ଞା ମାନେ ଯେତେ ବି ଜାନିଛନ୍, ଯେତେ ବି ଅଛନ୍, ସମସ୍ତେ ଜାନିଛନ୍ ରାମ ସୀତା ବୋଲିକରି। ହେଲେ ରାମ ସୀତା ତ ବିବାହ ହେଇଥିଲେ ତ୍ରେତୟା ଯୁଗରେ। ହେଲେ ମାମୁଁ ଗୋ, ଇ କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ ରାମ ଅବତାରରେ ସୀତାକୁ ବିହା ହେଇଥିଲେ, ସେତେବେଲର କଥାଟେ ପଚରଉଛେଁ। ଏ ବା, ରାମ ସୀତାକେ ବିହା ହେଇଥିଲା ବେଲରଟା। ସେତେବେଲର କଥା। ହଁ, ହଁ, ହଁ। କାଣା ପଚରଉଛେଁ ଜାନିଛୁ? ଏ ମା, ପଚରେ ଦେ। ଆଗୋ ସୀତାକେ କେତେ ବୟସ? ହେଉଥିଲା ମୋର ନଟ ନାଗର, ନଟ ନାଗର ଗୋ। ସୀତାର କେତେ ବୟସ ହେଉଥିଲା ଗୋ ମୋର ନଟ ନାଗର, ନଟ ନାଗର ଗୋ। ତୁମର ବୟସ ଦେବ। ସୀତାକେ ବିହା ହେଲେ, ଯେତେବେଲେ ତ୍ରେତୟା ଯୁଗରେ ଆଚ୍ଛା, ଆଚ୍ଛା। ରାମ ସୀତା ବିବାହ ହେଇଥିଲେ, ରାମର ବୟସ ଥିଲା କେତେ ସେ ବିହା ହେଲା ସମୟରେ, ଆର୍ ସୀତାର ବୟସ ଥିଲା କେତେ? ଇ କଥାଟା ମତେ କହେବ। ଆଗ ଏ କଥା ଦେବ ଉତ୍ତର। ଏ କଥା ଦେବ ଉତ୍ତର। ଲାଗୁଅଛେ ମତେ ବଡ଼ ସନ୍ଦେହ, ବଡ଼ ସନ୍ଦେହ ଗୋ। ଏ ଉଗ୍ରେ ବୋଲେ ତ ଦେବ ଉତ୍ତର ନାଗର ଗୋ। ହେ ଉଗ୍ରେ ବୋଲୁଛେ ଦେବ ଉତ୍ତର ନାଗର ଗୋ। ମାମୁଁ ଗୋ, ହେ ତ୍ରେତୟା ଯୁଗରେ କାଣା ହେଇଛେ ଜାନିଛୁ? ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ବୋଲିକିରି ଚାରଟା ଭାଇ ବୋଲି ଗୁଟେ ପ୍ରମାଣ ବି ଅଛେ। ରାମ, ଲକ୍ଷ୍ମଣ, ଭରତ ଆର୍ ଶତ୍ରୁଘ୍ନ ଚାରଟା ଭାଇ ବୋଲି ପ୍ରମାଣ ଅଛେ, ଆମର ଗାଁ ମାର ସମସ୍ତେ ଜାନିଛନ୍। ହେଲେ ତାଙ୍କର ଭଉଣୀଟେ ଅଛେ, ତାଙ୍କର ଭଉଣୀ ନାଁ କହେବ ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ହେଇକିରି ରାମ ଅବତାର ଜନ୍ମ ହେଇଥିବରେ ଇ କଥା କହେବ, ତାରପରେ ଯାଇ ତୁମର ମାଇକେ ଯିମି ଆର୍ ଟୁରୁ ଟୁରୁ ଡାକି ଆନମି ନା ଗୋ ମା, ଇ ମାମୁଁ, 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 ମାମୁଁ। ଯେତେବେଲେ ଦେଖିଲେ ଖାଲି ମା, ମା। ମୁଡ଼ ଗାଡ଼ି ଦେଲେ ମା ବି କାନ୍ଦିଛୁ। ତୋର କଥା ଶୁନି ଶୁନି କରି ମୁଇଁ ବି ମା ବୋଲ ଦେଉଛେଁ। ତ ବାବୁରେ, ତ ରାମ ଅବତାରେ ଯେତେବେଳେ ତମେ ସୀତା ବିବାହ ହେଇଥିଲ, ହଁ। ତ ସେଇ ସମୟରେ ରାମ ଭଗବାନଙ୍କୁ କେତେ ବୟସ ହେଉଥିଲା? ହଇ। ଏବଂ ସୀତାକେ କେତେ ବୟସ ହଉଥିଲା? ଶୁଣିନି? ଯେତେବେଳେ ବି ରାମ ଅବତାର ଧାରଣ କରିଥିଲେ, ଯେତେବେଳେ ଶିବଧନୁ ଭାଙ୍ଗିକରି ଯେତେବେଳେ ସୀତାକେ ବେହିଥିଲେ, ହେଇଥିଲ। ସେଇ ସମୟରେ ମତେ 14 ବର୍ଷ ହେଇଥିଲା। 14 ବର୍ଷ? ହଁ, ଶୁଣିନି। ଆର୍ ସୀତାକେ କେତେ ବର୍ଷ ହଉଥିଲା? ସୀତାକେ 56 ବର୍ଷ ହଉଥିଲା। ଆଏଁ? ଯେନ୍ ପ୍ରକାରର ହସୁଛୁ, ଇଟା ହଏ ତ, ତୋତେ ବିଶ୍ୱାସ ଲାଗୁଛେ? ପୁତନା ଅସୁର ପଲେଇ ଆଲା ବୋଲୁଥିନି ନ। ଶୁନୁଛୁ କି ନି? ହେ ସୀତାର ମୁଇଁ ତ, ଆମେ ଦୁହି ଲୋକ ଏକସି ବାଇସି ଗୁଟେ ନା ସାଙ୍ଗ ହେସୁ। ହଁ। ଇ ଦରବୁଢ଼ୀ ଗୁଟେ କେ ବିହା ହେଇଥିଲୁ, 14 ବର୍ଷିଆ ପିଲା କାହିଁ, ଆର୍ 56 ବର୍ଷିଆ ମାଇଝି କାହିଁ? ବିଶ୍ୱାସ ଲାଗୁଛେ ତୋତେ? ମତେ ବୁଝେଇ ସୁଝେଇ କରି କହେଲେ ବିଶ୍ୱାସ ଲାଗ୍ବା। ଆର୍ ହେନ୍ତା ମୁଇଁ ତ ହେତାକେ ବିହା ହେଇଥିନି, ମୁଇଁ ଯାହାକେ ସୁନ୍ଦର ଦେଖମି, ହେଟା ମୋର୍ ଘଏତା, ହେଟା ମୋର୍ ଦିଅର ବୋଲମି ନା ଗୋ। ହେନ୍ତା ବଏଲେ ନାଇଁ ହୁଏ, ପ୍ରକୃତରେ ଘଏତା କେନ୍ଟା ଦିଅର କେନ୍ଟା। ଜୁତିଟା ଆମର ଚଷମା ବାଲା। ହେ ମାନେ ବୟସ ଗଲାନ ଗୋ। 56 ବରଷ। ସୈନୀ। ବୁଆ, ବୁଆ, ଏ? ଯେ ତମେ ମୋର୍ ମାଇର ପାଖକେ ଯିବ ତ ଇଟା କହିଦେଲେ। ହଁ, ଇ କଥା କହିଦେଲେ ଯିମି। ଆର୍ ନାଇଁ ଯାଇ ପାରଲେ ମୁଇଁ ତମର ଠାନେ ରହିମି। ତାର ମନେ ମନେ ମୁଇଁ ରହେମି ବୋଲଛେ। ଦେଖୁଛୁ ରେ ଆଉ। କାହିଁ 80? ଆର୍ କାହିଁ? ଆର୍ 14 କାହିଁ, ଆର୍ 56 କାହିଁ ମନ କଲା, ଆର୍ ମତେ ମନ ନାଇଁ କରୁଛି। ତୋରଟା ଟିକେ ବେଶୀ ହେଇଗଲା କି ନାଇଁ? ନା ଗୋ, ବନେ ବୁଢ଼ୀ ହେନି ନ ମୁଇଁ। କହୁଛୁ ଯେ। ସୟନୀ? ଆଏଁ? ତ କାଣା ହେଇଛେ? କାଣା ଗୋ? ରାମଙ୍କୁ 14 ବର୍ଷ ହଉଥିଲା, ହଁ। ଆର୍ ସୀତାକେ କେନ୍ତା 56 ବର୍ଷ ହଉଥିଲା। ହଁ, ଇଟା କେନ୍ ଯୁକ୍ତି ଯୁକ୍ତି କଥା? ସେଇ ସମୟରେ ତମେ କେନ୍ତା ବିବାହ ହେଇଥିଲ? ହେଇଥିଲ। ତ ଶୁଣ। କହ, କହ। ଆଗୋ ଶୁଣ ଶୁଣ ଦୂତୀ ସାହି, ତୋତେ ଦେଉଛି ବୁଝାଇ। ଆଗୋ ତ୍ରେତୟାର କଥା ଦିଟା ତୁମେ ଶୁଣ ମନ ଦେଇ। ଶୁଣ ଶୁଣ ଦୂତୀ ସାହି, ତୋତେ ଦେଉଛି ବୁଝାଇ। ରାମକୁ ଯେ 14 ବର୍ଷ, 56 ବର୍ଷ ସୀତା ସେହି। ଶିବ ଧନୁ ଭଗ୍ନ କରି ବିବାହ ହୋଇଥିଲି ମୁହିଁ। ସୟନୀ, ଉଏ, ଉଏ। ରାମ ଜନ୍ମ ହେବା ପୂର୍ବରୁ ହଏ, ହଏ। ସୀତା ଜନ୍ମ ନେଇଥିଲେ କାଣା ଜାଣିଛ? କାଣା ଗୋ ବେବି? ଆଗୋ ବେଦମତୀ ରୂପେ ସୀତା ଆଗୋ ଜନ୍ମ ହୋଇଥିଲା। ବିଷ୍ଣୁଙ୍କର ସେବକାରୀ ବେଦମତୀ ସେ ଥିଲା। ଆଗୋ ଏକ ଦିନ ବିଷ୍ଣୁ ସେବା କରୁଥିଲେ ସେହି ଯେ ବେଦମତୀ। ଆଗୋ ରାବଣ ତାହାକୁ ହରଣ କରିବା ନିମନ୍ତେ ପଛେ ସେ ଗୋଡ଼ାଉଅଛି। ତ ଯେତେବେଲେ ବେଦମତୀ ବିଷ୍ଣୁ ସେବା କରିଛନ୍, ଆଚ୍ଛା, ଆଚ୍ଛା। ସେଇ ସମୟରେ ରାବଣ ଦୁଷ୍ଟ କାଣା କରିଛେ? କାଣା ଗୋ ବେ? ଅପହରଣ କରବାର ଲାଗି ସେ ବେଦମତୀର ପଛେ ଦୌଡ଼ିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ତ ବେଦମତୀ ଯେତେବେଲେ ଦେଖି ଦେଇଛନ୍, କାଁ କରିଛନ୍? ତ କାଣା କରିଛନ୍? ଆତ୍ମାକୁ ଯେ ବିଷଲୀନ ତୁରିତେ କରିଲା। ବ୍ରହ୍ମଠାରେ ବିଷଲୀନ ତାର ପ୍ରାଣକୁ ରଖିଲା। ସଜନୀ, ଯେତେବେଲେ ବେଦମତୀ ଦେଖି ଦେଇଛନ୍, ସେଇ ସମୟରେ ତାଙ୍କର ଏଇ ଆତ୍ମାକେ ବିଷଲୀନ କରିଛନ୍। ଆଚ୍ଛା, ଆଚ୍ଛା। ମୃତ୍ୟୁ ଶରୀର ରହିଛେ ଖାଲି। ହଏ, ହଏ। ବିଷଲୀନ ବାଲେ ତ ଆତ୍ମାକେ ଗୁଟେ ବିଷଲୀନ କରିକରି ପ୍ରଭୁକେ ନାରାୟଣ କରିକରି ମୁଇଁ ଗୁଟେ ମରି ଯାସି। ବରଂ ଏଇ ପିଣ୍ଡଟା ବ୍ରହ୍ମରେ ରହିଯାଉ। ହଏ, ହଏ। ତ ମୃତ୍ୟୁ ଦେହ ଯେତେବେଲେ ରହିଯାଇଛେ, ହଏ ଗୋ ବା। ତ ମୃତ୍ୟୁ ଶରୀର ଯେତେବେଲେ ମରା ପଡ଼ିଛେ, ସତ୍ କଥା। ତ ବେଦମତୀର ମରା ପଡ଼ିଗଲା। ଆହା। ତ ବିଷଲୀନ ହେଇଗଲେ। ବିଷ ତମେ ଜାଣିଛ, ବିଷ ପିଇବାର ବିଷ। ଓହୋ। ସେଇ ବିଷ ମିଲନ ହେଇକି କରିଛନ୍ ଆତ୍ମାକେ। ହଏ, ହଏ। ତ ଯେତେବେଲେ ମରା ମୃତ୍ୟୁ ଦେହ ପଡ଼ିଗଲା, ସେଇ ସମୟରେ ମୃତ୍ୟୁ ଦେହ ଧରି କରି ରାବଣ ଯେ ତୁରିତେ ଗଲା। ଲଙ୍କାରେ ଯେ ଯାଇ କରି ତାହା ତୁରିତେ ମିଲିଲା। ତ କାଣା କରିଛନ୍? କାଣା ଗୋ? ଯେତେବେଲେ ମୃତ୍ୟୁ ଶରୀ ପଡ଼ିଛେ ବେଦମତୀର, ଆଚ୍ଛା, ସେ ମୃତ୍ୟୁ ଶରୀକେ ଧରି କରି ତ ରାବଣ ଯାଇଛନ୍। ହଏ, ହଏ। ଯାଇକରି ତାଙ୍କର ଲଙ୍କାରେ ରଖିଛନ୍। ଆହା। ସେଇ ସମୟରେ କାଣା କରିଛନ୍? କାଏଁ ନା? ଆଗୋ ଏହା ଦେଖି କରି ମନ୍ଦୋଦରୀ ଯେ ମନରେ ସେ ବିଚାରିଲା। ହଏ, ହଏ। ଏ ବେଦମତୀ ଯେ ରହିଥିଲେ ଯେବେ, ହଏ ଗୋ ବେ। ରାବଣ ଭକ୍ଷ କରିବ ବେଦମତୀର ଜୀବନ ନିଶ୍ଚୟ ସେ ଯିବ। ରାବଣ ଭକ୍ଷ କରିବ ବେଦମତୀର ନିଶ୍ଚୟ ତାର ଜୀବ ଯିବ। ବେଦମତୀ ମୃତ୍ୟୁ ଦେହକେ ନେଇକରି ଆଚ୍ଛା, ଆଚ୍ଛା। ଲଙ୍କାରେ ରଖିଛ, ମୁଇଁ ଖାଇମି ବୋଲି। ଆଚ୍ଛା, ଆଚ୍ଛା। ତ ସେଇ ସମୟରେ କାଣା କରିଛନ୍ ମନ୍ଦୋଦରୀ? କାଣା କହିବେ? ଆଗୋ ମଞ୍ଜୁଷା ଯେ ଏକ ନିର୍ମାଣ କରିଲେ ତୁରିତେ। ବେଦମତୀକୁ ନିଜେ ସେ କାଣା କରିଛନ୍? ବାବୁରେ ଟିକେ ରହିଯା। ଏକ ନିର୍ମାଣ କରିଛନ୍ ମଞ୍ଜୁଷା, ସେଇ ମଞ୍ଜୁଷାରେ କାଣା କରିଛନ୍? ବେଦମତୀକେ ଭରି ଦେଇକରି, ହଏ, ହଏ। ବାବୁରେ ସମୁଦ୍ରରେ ଠେଲି ଦେଇଛନ୍। ତ ବାବୁ, ସେଇ ସମୟରେ ସମୁଦ୍ରରେ ଯେତେବେଲେ ଠେଲି ଦେଇଛନ୍, ଆଗ ସମୁଦ୍ରରେ 14 ବର୍ଷ ସେହି ବେଦମତୀ ଥିଲା। ମଞ୍ଜୁଷାରେ ବେଦମତୀ ସେହି ସମୁଦ୍ରେ ରହିଲା। ଆରେ ଧୀରେ ଧୀରେ ଆସିକରି ବାଲ୍ମୀକି ଆଶ୍ରମେ ମିଲିଲା। ସୟନୀ, କେନ୍ତା କରି ବେଦମତୀକେ 14 ବର୍ଷ ସୀତାକେ ହଉଥିଲା? ହଏ, ହଏ। ସୀତାକେ କେନ୍ତା କରି 56 ବର୍ଷ ହଉଥିଲା ଜାଣିଛ? କେନ୍ତା କରି ଗୋ ବାବୁ? ବେଦମତୀକେ 14 ବର୍ଷ ହଉଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ରାବଣ ଅପହରଣ କରିକି ନେଲା। ହଏ, ହଏ। 14 ବର୍ଷ ହଉଥିଲା। ହଏ ଗୋ। ବିଷଲିନରେ ତାଙ୍କର ମୃତ୍ୟୁ ଧରିକି ଧରି କରି ଯେତେବେଳେ ଲଙ୍କାରେ ଯାଇଛନ୍, ହଏ, ହଏ। ତ ମନ୍ଦୋଦରୀ ତାକେ ମଞ୍ଜୁଷାରେ ଭରି କରି ସମୁଦ୍ରରେ ଠେଲିଥିଲା। ଆହା। ତ ଇଆଡ଼େ ବେଦମତୀକେ ହଉଥିଲା 14 ବର୍ଷ। 14 ବର୍ଷ। ସମୁଦ୍ରରେ ରହିଲା 14 ବର୍ଷ। 14 14 କେତେ? 14 14 28। 28 ବର୍ଷ ହେଇଗଲା। ହଏ, ହଏ। ତ କାଣା ହେଇଛେ? କାଣା ଗୋ? ଯେତେବେଳେ ମଞ୍ଜୁଷାରେ ଭରି କରି ଯେତେବେଳେ ସମୁଦ୍ରରେ ଠେଲି ଦେଇଛନ୍, ଧୀରେ ଧୀରେ ଲାଗି ଯାଇଛେ ଜନକ ବାଲ୍ମୀକି ଆଶ୍ରମରେ ପାଖରେ। ହଏ, ହଏ। ବାଲ୍ ଟାପି ହେଇଯାଇଛେ। ହଁ ଗୋ ବାବୁ। ତ ଜନକ ଯେ ବାଲ୍ମୀକି ଯେ ଆଶ୍ରମରେ ରହିଲା, ବାଲି ମଧ୍ୟେ ତୁପି ହୋଇ 14 ବର୍ଷ ରହିଥିଲା। 14 ବର୍ଷ ବାଲ୍ମୀକି ଯେ ବାଲେ ତୁପି ହୋଇଥିଲା। 14 ବର୍ଷ ଗଲା। ତ 14 ବର୍ଷରେ ବେଦମତୀ ହେଇଥିଲା, ସେଇ ସମୟରେ ଅପହରଣ କରିକି ରାବଣ ନେଲା। ଆଚ୍ଛା, ଆଚ୍ଛା। ରାବଣର ଯେତେବେଳେ ଜେଲେ ମନ୍ଦୋଦରୀ ନେଇକରି ସମୁଦ୍ରରେ ଫିଙ୍ଗିଥିଲା, ସେଟା 14 ବର୍ଷ। ହଏ, ହଏ। 14 14 28 ହେଲା। ହଏ, ହଏ। ତ ବାବୁରେ, ସେଇ ସମୟରେ କାଣା ହେଇଛି? କାଣା ଗୋ ବାବୁ? ଜନକ ଋଷି ଯେତେବେଳେ ଜୁତୁଥିଲେ, ସେଇ ସମୟରେ ବାଲିରେ ତୁପି ହେଇକରି 14 ବର୍ଷ ଥିଲା। ହଏ, ହଏ। ଏ ବା, ଚାଷ କାମ ବି କରୁଥିଲା ସେ ଜନକ ଋଷି। ହଁ ବାବୁରେ। ୱା, ହଁ। ତ ସେନେ ସେ 14 ମିଶେଇ ଦେଲେ କେତେ ହେସି ଜାଣିଛ? କେତେ ଗୋ ବାବୁ? ହେଁ? କେତେ? 28 ଆର୍ 14। 42 ବର୍ଷ। 42 ବର୍ଷ। ହଏ, ହଏ। ହେଲେ ମୃତ୍ୟୁ ସରି କେତେ ଦିନ ଥିଲେ? କେତେ ଗୋ ବାବୁ? 28 ବର୍ଷ ମୃତ୍ୟୁ ସରି ଥିଲେ। ଆଚ୍ଛା, ଆଚ୍ଛା। 14 14 28, ହଏ। 28 ସରି ମୃତ୍ୟୁ ଦେହରେ ଥିଲେ। ହଏ ଗୋ ବାବୁ। ତ କାଣା ହେଇଛେ? କାଇଁ ନା? ଆଗ ଜନକ ଯେ କେନେ ପାଇଥିଲା ଜାଣିଛ? କେନେ ଗୋ ବାବୁ? ଆଗ ଜନକ ଯେ ଆଶ୍ରମରେ ସେହି ବାଲ୍ମୀକି ପାଇ ସେ ଜନକ ପାଇଲେ। ନଙ୍ଗଲ ଯେ ତୃଷା ଠାରେ ମଞ୍ଜୁଷାକୁ ଯେ ଦେଖିଲେ। ଆଣିକରି ଝିଅ ରୂପେ ତାକୁ ଯତନେ ପାଳିଲେ। ଯେତେବେଳେ ଯତନ ପାଳିଲେ, ହଏ, ହଏ। ତ ବାଲ୍ମୀକି ଆମର ତ କାଣା ହେଇଛି ଜାଣିଛ? କାଣା ଗୋ ବାବୁ? ଯେତେବେଳେ ଜଙ୍ଗଲରେ ପାଇଲେ, ସେଇ ସମୟରେ କାଣା ହେଇଛେ? କାଇଁ ନା ହେଇଛେ? ସେନେ ଯଦି ବି 14 ବର୍ଷ ରହିଗଲେ, ହଏ, ହଏ। ତ ସେହି ଘରେ 14 ବର୍ଷ ରହିଲା। ଜନକ ଘରେ ଯେତେବେଳେ 14 ବର୍ଷ ରହିଲେ, 14 14 କେତେ ହେଲା? 56 ବର୍ଷ। 14 14 56 ବର୍ଷ ହେଲା। 14 14 28, 14। ଓ, 14 ବୋଇଲେ ମୁଇଁ 14 14 କେତେ ହେଲା ବୋଇଲେ 56 ବର୍ଷ ହେଲା ବୋଲଛେ। ଆଗ ବେଦମତୀ 14 ବର୍ଷରେ ଅପହରଣ ହେଲା। ହଏ ଗୋ। ଯାଇକରି 14 ବର୍ଷ ସମୁଦ୍ରରେ ରହିଲା। ଆଚ୍ଛା, ଆଚ୍ଛା। ଆସିକରି 14 ବର୍ଷ ଫେର ଜନକ ବାଲ୍ମୀକି ଯେନ୍ ବାଲିରେ ପାଟି ହେଇ ରହିଥିଲା। ଓ, ଆଚ୍ଛା, ଆଚ୍ଛା, ଆଚ୍ଛା। ତ 14 ବର୍ଷ ଫେର ଜନକ ଘରେ ରହିଲା। ହଏ, ହଏ। 14 ଚଉ 56। 56। ଆଗ 56 ବରଷରେ ଦୂତୀ ଶିବ ଧନୁ ଭଗ୍ନ ହେଲା। ଶିବ ଧନୁ ଭାଙ୍ଗି କରି ସୀତା ବିବାହ ହୋଇଥିଲା। ସୀତା ଜନ୍ମ କଥା ତୋତେ ମୁଇଁ ଦେଲି ଗୋ ବୁଝାଇ। ଆର୍ କଥା ମାନି ଯା ଦୂତୀ, ଆଣି ଦେବୁ ମୋର ମାଇ। ସୟନୀ, ସେଇ ଜନ୍ମର କଥା ତ ମୁଇଁ କହିଦେଲି। ହଏ ଗୋ ବାବୁ। ହେଲେ ସୟନୀ, ମୋର୍ କଥା ମାନିକରି ମୋର୍ ମାଇକେ ଆନି ଦେବ ଯା। ଆଗୋ ଏ ମାମୁଁ। ଇଟା ସେ କୃଷ୍ଣଚନ୍ଦ୍ର ଭଗବାନ ଗୋ, ଇଟା ସେ ପିଲା, ମୁଇଁ ନାଇଁ ଚିହ୍ନି, ନାଇଁ ଜାନିକରି କେତେ କଥା ପଚରେ ଯାଉଛେ। ଯେ ଆଗୋ ବାବୁ ଗୋ, ତୁମର ମାଇକେ ଆଜି ଆନଦେଲେ ଯାଇଛ ନେ? ହଁ ସଇନି। ଯଦି ତୁମର ମାଇକେ ଆନଦେମି, ମୋର କଥାଟେ ମାନବ ବୋଇଲେ। ଆଗୋ ତମେ ଜାନା କହବ ତାନା କର। ତୁମର ମୁଡ୍ ଖାବ ତ? ଆଗୋ ଆମେ କାଇଁ ମୁଡ୍ ଖାବୁ? ଯେ ମୁଇଁ ଜାଣବାର ତାନା ଦେଇପାର। ଆଁ? ତତେ କହବାର ଜାଗାରେ ହାଡ଼େ ପଳେଇଗଲି। ତୋର ମୁଡେ ତ ଚେପରା ଚେପରା ଆଉ ଖାନା ସଙ୍ଗ। ଆର୍ ଖାଇବା କାଁ ବଛୁ? କାଣା ଖାଇମି ନା ବାବା? ଆର୍ କାର ମୁଡ୍ ଖାଇବା ଖାଉଥିନୁ? ଯେ ମାମୁଁ ଗୋ, ମୁଇଁ କାଣା କହେବା ଲାଗି ଚାହୁଁଛେ ଜାନିଛୁ? କେନ୍ତା? ଆହା, ମୋର ଶ୍ୟାମ ନାଗର। ଆହା, ମୋର ଶ୍ୟାମ ନାଗର। ଆର୍ ରାଧାରାଣୀ ଦେବୀ ଜବାବ ମୋର, ଜବାବ ମୋର ଗୋ। ମତେ କାଣା ଲାଜ ଦେବ କହ ନାଗର ଗୋ। ଏ ବା, ତୁଇ କାଣା ଦେବୁ ଯେ, କହିଦେ ବୁଆ। ତାରପରେ ମୁଇଁ କହେମି ତାକେ। ଆହା, ମୋର ଦୂତିକା ଶୁଣ। ଏ ମା ଗୋ। ଆହା, ମୋର ଦୂତିକା ଶୁଣ। ହଏ, ହଏ। ଆରେ ରାଧାନୀ ଦେବୁ ଗୋ ମୋର ସଦନ ରେ। ହଁ ଗୋ ମା। ତତେ ଦେମି ଅନେକ ମୁଇଁ ଧନ ସଜନୀ ରେ। ଦେଖି ନାଇଁ ଦେ, ଦେଖି ନାଇଁ ଦେ, ଦେଖି ନାଇଁ ଦେ। ମତେ ଗଗ ଲାଗଲା, ଗଗ ଲାଗଲା, ଗଗ। କେନ୍ତା ବୋଲୁଥିଲୁ? ହଏ, ହଏ, ଗହ ଗହ ଲାଗଲା ମୋର ମନଟା ବୋଲୁଛେ ମାମୁଁ ଗୋ। ଆହା, ମୋର ଶ୍ୟାମ ନାଗର। ଆହା, ମୋର ଶ୍ୟାମ ନାଗର। ରାଧାରାଣୀ ଦେବୀ ଜବାବ ମୋର, ଜବାବ ମୋର ଗୋ। ମତେ କାଣା ଲାଜ ଦେବ କହ ନାଗର ଗୋ। ମତେ କାଣା ଲାଜ ଦେବ କହ ନାଗର ଗୋ। ଆହା, ମୋର ଦୂତିକା ଶୁଣ। ଆହା, ମୋର ଦୂତିକା ଶୁଣ। ଆଣି ଦେବି ଦୂତୀ ମୁଇଁ ଅନେକ ଧନରେ। ସତେ କାଁ ଗୋ ମାମୁଁ? ଯାହା ମାଗୁ ତାହା ଦେମି ଧନ ସଜନୀ ରେ। ଜବାବ ବେଟା। ପୁରା ଜବାବ। ତମେ ଯାହା ମାଗବ, ଆମେ ମନା କଲେ କହେବ, ଇ ବାବୁର ସମାନ ବି ମାଗବ ବୋଲେ ଦେଇଦେମି। ହେନ୍ତା କେଁ? କେନ୍ତା? ଏଁ? ଏ ପିଲାକେ ଯାହା ମାଗବୁ ଦେବେ। ହଁ। ହେଲେ ମତେ ନାଇଁ ମାଗଲେ ବି ମୁଇଁ ବି ଦେମି ଗୁଟେ ଜିନିଷ୍। ମା ଗୋ, ତୋର ମା ବୁଆ ତ ଦେଲା ଥୁଇଲା ହାତ ଗୋ, ଆରି ବିଚରାଟା ନାଇଁ ଦେବା। ଦେବୁ, ଦେବୁ। ହେଲେ ମାମୁଁ ଗୋ। ପିଲା ଦେଇ ସାରୁ। ହେଲେ କାଣା କାଣା ଆନଦେବ ଜାନିଛ, ଜାନିଛ? କାଣା ଗୋ? ଆଗ ସିନ୍ଦୁର, କଜଲ, ଡିସ୍କୋ ଫିତା। ମୁଇଁ ଫିତା ନାଇଁ ଖୁଜଲେ ଘରୁ ନାଇଁ ବାହାରେ। ଆଦେ ଆମର ଭୁଲାକେ ପଚରା, ଅପରେଟରକେ ଭୁଲାକେ। ଆଗୋ, ଆଗୋ। ହେଲେ ଦେଖ ତ ମତେ କହେସନ୍, ଦେଖ ତ ବୁଢ଼ୀ ହେଲାନ, କେନ୍ତା ଟର ଟର ଯାଉଛେ ଆଉଛେ ବସ। ହଁ, ମାମୁଁ ଗୋ। ବୁଢ଼ୀ ହେଲେ ବି ଫିତା ଖୁଜୁଥାତା। ଖୁଜମୁ ନାଇଁ, ଖୁଜମୁ ନାଇଁ ନା ଗୋ। ମାମୁଁ ଗୋ, ଆଗ ସିନ୍ଦୁର, କଜଲ, ଡିସ୍କୋ ଫିତା। ସିନ୍ଦୁର, କଜଲ, ଡିସ୍କୋ ଫିତା। ଆରାରୁ ଆଣି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥାର ସିଆରେ। ଆମର ଯୁଗେ ଯୁଗେ ଥିବା କଥାର ସିଆରେ। ଆରେ ଆହା ମୋ ଦୂତିକା ଶୁଣ। ଆରେ କାନେ କନ ଫୁଲ ଜବାବ ମୋର ରେ। ସତେ କେଁ? ନାଖେ ବବି ଗୁନା ଦେମି ତୋର ସଜନୀ ରେ। ରାଧା ଆନି ଦେ ଜବାବ ମୋର ସଜନୀ ରେ। ତମେ ଯାହା ମାଗବ ତାହା ଦେମୁ ଗୋ। ମୁଇଁ ଜାଣାବାର ତାଣା ଦେବ? ହଁ, ହଁ। ଏତ୍କି ଏତ୍କି ଦୂର ବାନ୍ଧବେ ବାବୁ, ଝୁମରୁଚୁ? ନାଇଁ ଝୁମରି, ଏକା ସାଙ୍ଗେ ଯିମା। ଯେ ବାବୁ ଗୋ, ଓ, ଓ। କେନେ ଥିବ ଗୋ ସୁନା? ମୁଇଁ ତ ଜାଣିଛ, ଏ କଦମ ଗଛ ତଲେ। ହେନେ ଥିବ ତ? ହଁ। ଇ କଦମ ତଲେ ଟାକି ଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଡାକିଥିବି ଦୂତୀ ଗୋ, ଏ ମୋର ରାନୀ ଗୋ, ଧରି ଆନବୁ ରାଧିକା। ଆର୍ ତୁଇ ଯଦି ହାତୁ ପନ୍ତୁ ଏତେ ଦିନ ନାଇଁ ଥିଲୁ ଯେ କେନ୍ତା କରି ଥିଲୁ ରେ ବାଘଧରା? କାଁ କରବୁ, ତତେ ଖାଲି ନୁରୁଥିନି। ମତେ ନୁରୁଛେ। ହଁ, ସୁଖେ ଥିନି ବୋଲୁଥିବା ବାଘଧରା। ଯେ ମାମୁଁ ଗୋ, ଇ କଦମ ତଲେ ଡାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଡାକିଥିବୁ।